ଦେଖିପାରୁଥିବେ ଦୋସ୍ତ, ଏଇଟା ଯାଇଥିନୁ ଆମେ ଶ୍ୱଶୁର ଘର, ଆରୁ ଫିରୁଛୁଁ। ଆର୍ 10-15 ମିନିଟ୍ ଲାଗ୍ବା ଆମର୍ ଗାଁକେ ପହଞ୍ଚିବାର୍ ଲାଗି। ଏଇଟା କେନ୍ ଜାଗା ଟିକେ ଜଣାବେ ଜାନିଥିଲେ। ଆରୁ ଏନ୍ତା ସବୁ ଭିଡ଼ିଓ ଦେଖବାର୍ ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, କମେଣ୍ଟ କରବେ। ଦେଖିପାରୁଥିବେ ଗୋଟେ ନଦୀ ଆସିଗଲା, ନଦୀ ଦେଖିପାରୁଥିବେ, ଜଙ୍ଗଲ କେନ୍ତା ଫୁଡ଼ା ହେଇଛେ ଦେଖିପାରୁଥିବେ। ଏଇ ରାସ୍ତା। ଲାଇକ୍, ସେୟାର, କମେଣ୍ଟ ବି କରବେ ଚ୍ୟାନେଲ୍କେ। ଏନ୍ତା ଜଙ୍ଗଲରେ ଏଇଟା ଯାଉଛୁଁ ଆମେ। ଦେଖିପାରୁଥିବେ ରାସ୍ତା ଏଇଟା ନୂଆ କରି ବନୁଛେ, ଘାଟି ଗୋଟେ କେନ୍ତା ହେଇଛେ ଏବେ ଦେଖ। ରାସ୍ତା କେତେ କଦର୍ଯ୍ୟ ହେଇଛେ ଦେଖିପାରୁଥିବେ ଦୋସ୍ତ। ଏନ୍ତା କର। ଜଙ୍ଗଲ ସବୁ ଫୁଡ଼ି ଦେଇଛନ୍, ଘାଟି କେତେ ଉଞ୍ଚାରେ ଥିଲା ଦେଖୁଛନ୍, ଏବେ ଟିକେ ତଲ୍ କରିଦେଇଛନ୍, ଟିକେ ଲେବୁଲ୍ କରିଛନ୍। ଏଇଟା କେନ୍ ଜଙ୍ଗଲର ରାସ୍ତା ଏ ଦେଖୁଛନ୍, ଟିକେ ଜଣାବେ, ଯେନ୍ ମାନେ ଜାନିଛନ୍ ସେମାନେ କମେଣ୍ଟ କରିକରି।